ଆଏଜ୍ ଯେନ୍ ହିସାବେ ପାଏନ୍ ବର୍ଷୁଥିଲା, ଗୁପଚୁପ୍ ବେକି ଯିବାର ମନ୍ ନି ଲାଗୁଥାଇ। 3 ବଜାକେ ପାଏନ୍ ଛାଡ଼ି ଦେସି କି ମୁଇଁ କାଣା କରସି, ଫେର୍ ବାହାରି ଯାଏସି ଗୁପଚୁପ୍ ବେକି। ତ ହେଲୋ ଗାଇସ୍, ଜୁହାର, ଜୟ ମା ସମଲେଇ, welcome to my mini vlog। ଦେଖି ପାରୁଥିବ, ମୁଇଁ ଫେର୍ ବାହାରି ଗଲି ଆଜ୍ ଗୁପଚୁପ୍ ବେକି। ତମେ ମାନେ ତ ଜାନିଛ ମୁଇଁ ଯାଏସି ଗୁପଚୁପ୍ ବେକି। ଯେନ୍ତା ବଜାର ନିକେ ପହଞ୍ଚିସି କି ମୁଇଁ ତାର୍ ଛତା ଛୁତି ଲଗେଇକରି ରେଡି କରିଦେସି। ଆଉ ତାର୍ ବାଦ୍ କାଣା କରତି, ବଜାର ତ ଯାଇକରି ଧନିଆ ପତର ପୁତରା ଘିନିକରି ପଲେଇ ଆଏସି। ପାଏନ୍ ବର୍ଷୁଛେ, ଲୋକ୍ ବହୁତ କମ୍ ବଜାର। ବଜାରରୁ ଫେର୍ ମୋର୍ ଗାଡ଼ି ପାସ୍କେ ମୁଇଁ ପଲେଇ ଆଏସି। ଇଟା ଦେଖି ପାରୁଥିବ, ଖାପିକରି ବେକୁଛନ୍ ଲୋକ୍ ମାନେ ଗୁଠେ। 5-6 ବସ୍ତା ଗୁଠେ ଲୋକ୍ ନି, ଲୋକ୍ ଅଛନ୍ ଲେକିନ୍ ଖାଇବାର୍ କେହି ଆସବାର୍ ନି, କାଣା କରବ ଆଉ। ତ 7 ବଜି ଆସିକି ମୁଇଁ ମିର୍ଚା ଘିନି ପଲେଇ ଆଏସି ଇଦି ବଜାର। ମୋର୍ ବୋହୁ ଘର ଦୁକାନ ନିକେ ଆସିକରି ମୁଇଁ କାଣା ମାଙ୍ଗସି ଦେଖ। ଚାଉମିନ ମଞ୍ଚୁରିଆନ ଅଛେ? ଇଥି ମୁଇଁ ମୋର୍ ଏରିଆକେ ନି ଆଇବ ବୋଲସି, ଜାନିଛୁ ତ? ହେଁ? ବର୍ଷାରେ ଭିଜି ଭିଜି ବେକୁଛନ୍ ତୁନ୍ ଶାଗ୍। କାଏଁ ଲାଗି କହିଲେ ଘରକେ ଦୁଇ ପଇସା ନି ହେଲେ କେନ୍ତା ହେବା କାଣା? ବିଜନେସ୍ ଥି ହାର ନି ମାନବାର୍ କଥା। ଆଏଜ୍ ପ୍ରଫିଟ୍ ନି ହେଲା ବେଲେ କାଏଲ୍ ତ ହେବା। ସବୁ ଜିନିଷ୍ ଥି ଲସ୍ ବି ହେସି, ପ୍ରଫିଟ୍ ବି ହେସି। ହେଟାକେ ଡରି କରି କାମ୍ ବନ୍ଦ କରିଦେଲେ ନି କାମ୍ ବାଜେ। ଆଉ ଭିଡିଓଟା ଇନେ ଲାଷ୍ଟ କରୁଛେଁ, ମିଲମା ନେକ୍ସଟ ମିନି ଭ୍ଲଗ୍ ରେ। ଯଦି ମୋର୍ ଭିଡିଓ ଭଲ୍ ଲାଗ୍ସି ବେଲେ ଲାଇକ୍ ସବସ୍କ୍ରାଇବ୍ କରିଦେବ।